ମୁଇଁ ଇନୁ ଯେନ୍ତା କି ବ୍ଲଗ୍ଟା ଷ୍ଟାର୍ଟିଂ କରିଥିଲି ଇନୁ। ତ ଛାତ ଉପରକେ ଚଢ଼ଲା ବେଲକେ ନଦୀର ସିନ୍ କିଛି ଏନ୍ତା ଲାଗୁଛେ ଦେଖ। ତ ପଏଣ୍ଟ ନମ୍ବର 4 ନମ୍ବର କେଉଟିପାଲି ଏନ୍ତା ଲେଖା ହେଇଛେ। ଖୁଫିଆ ଘର ସେଟା ଏଣ୍ଡ ଖୁଫିଆ ଘର ସେନେ କାକାଟା ଯାଉଛନ୍। ହେ ଗାଇସ୍, ଜୟ ମା ସମଲେଶ୍ୱରୀ। ୱେଲକମ୍ କରୁଛେଁ ଫିର୍ ଗୁଟେ ମୋର୍ ନୂଆ ଭିଡିଓରେ। ତ I Hope କି ଆପଣ ମାନେ ଭଲ୍ ଥିବେ ଗାଇସ୍, କି ଯେନ୍ତା କି ଦେଖି ପାରୁଥିବେ କି ମୋର୍ ଚାରିଆଡ଼େ ଯେନ୍ତା କି ଫଲସା ଗଛ, ଫଲସା ଗଛ, ଯେନ୍ତା ଚାରିଆଡ଼େ ଏଟା ଦେଖି ପାରୁଥିବେ ଫଲସା ଗଛ, ଫଲସା ଗଛ। ତ ଗାଇସ୍, ଆଜି ଯେନ୍ତା କି ଭିଡିଓଟା ଯେନ୍ତା ଇଣ୍ଟରେଷ୍ଟିଂ ବୋଲେ କାଣା କି ବୋଲେ ମୁଇଁ ତମକୁ ଆଜି ଯେନ୍ତା କି ଗୁଟେ ଜାଗା ମାନକେ ବୁଲାମି, ଯେନ୍ତା କି ଛୋଟ ରାସ୍ତାରେ ଏନ୍ତା ଯିମା ଆମେ ଆରି କରିକିନା। ମୁଇଁ ଏବେ ଜଙ୍ଗଲ ଟାଇପ୍ର ରାସ୍ତାରେ ଅଛେ, କାଣା କି ବୋଲେ ମୁଇଁ ଏବେ ନଦୀଖଣ୍ଡିରେ ଅଛେ। ତ ଆମେ ଯୋଉ ଯିମା ନଦୀଖଣ୍ଡିକି, ଆମର ଯେନ୍ତା କି ପଏଣ୍ଟଟା ଯେନ୍ତା କି ଡାଲଚାଷ୍ କହେସନ୍ ଯେନ୍ ଖରା ମାସେ। ତ ସେଇ ହିସାବେ ଆମେ ଚାଲ ବୁଲମା, ବହୁତେ ଜାଗା ମସ୍ତ ମସ୍ତ ସିନ୍ ଦେଖାମି। ତ ମୋର୍ ଚ୍ୟାନେଲ୍ରେ ନୂଆ ହେ ତ ଚ୍ୟାନେଲ୍କେ ସବସ୍କ୍ରାଇବ୍ କର। ଏବେ ମୁଇଁ ଇଟା ଆରି ମାନେ କଞ୍ଚା ରାସ୍ତାରେ ଏବେ ଚାଲବାକେ ପଡୁଛେ। ଇଟା ଏବେ ନାଲଟା ହେ, ଯେନ୍ତା ଦେଖି ପାରୁଥିବ କି ସିଧା ଇଟା ନାଲ, ଇଟା ଯେନ୍ତା କି ଝାପୁରଟା ଅଛି। ଇଟା ନାଲ ତ ନାଲକେ କ୍ରସ୍ କର୍ମା, ନାଲକେ କ୍ରସ୍ କର୍ମା। ଇଟା ନାଲ କ୍ରସ୍ କଲା ଜାଗା। ତ ଟିକେ ଜଷ୍ଟ ଆଗକେ ଗଲେ ଦେଖି ପାରବ, ଦେଖିଥିବ। ଇଟା ଦେଖ, ଇଟା ନାଲଟା, ଇଟା ଦେଖି ପାରୁଥିବ ନାଲ। ଇନେ ମାଛ୍ ମାରି ଆସୁ ଆମେ ଖରା ମାସେ, ପାନିଟା ଶୁଖି ତ ମସ୍ତ ଲାଗ୍ସି। ଇଟା ସେ ନାଲ, ଆଗ ଆମେ ଇଟା ନାଲକେ କ୍ରସ୍ କରୁ ଏଣ୍ଡ ଇ ବାଟୁ ଆମେ ଯୋଉ ଆଠ ଟିକେ ଆମେ ବୁଲି। ତ ଏବେ ଇଟା କାଣା ବୋଲେ ରାସ୍ତାଟା ବନେଇ ଦେଲେନ, ଇଟା ସେ ନାଲର ଉପରେ ଇଟା ଆମେ ଏବେ ଚଢୁଛେ କି ଦେଖି ପାରୁଥିବ। ଏବେ କେତେ ଉପରେ ହେଇଗଲାନ, ଡୁଲିଟା ମାନେ ଟିକେ ତଲ୍ ହେଲା। ଇଟା ସେ ନାଲ, ନାଲରେ ଏବେ ପାନି ଅଛେ, କାଣା କି ବର୍ଷା ହଉଥିଲା ତ ଦେଖି ପାରୁଥିବ। ନାଲରେ ଏତେ ଇଟା ପାନି ଅଛେ, ତ ନାଲ ଉତରିକିନା ମୁଇଁ ଉତରିମି ଏଣ୍ଡ ଇ ବାଟେ କ୍ରସ୍ କରମି। ତ ଯିମା ଆମେ ବୁଲି ସିଆଡ଼େ। ତ ଚାଲ ପହଲା ନାଲ କ୍ରସ୍ କରୁଁ, ତାପରେ ଯିମା ବୁଲି। ଏବେ ଯେନ୍ତା ଦେଖି ପାରୁଥିବ କି ମୁଇଁ ଏବେ ନାଲର ତଲେ ଅଛେ ଏଣ୍ଡ ଇଟା ଏବେ ଘାଟିଟା ଚଢ଼ମା, ଟିକେ କାଦୋ ହେଇଯିବା କେନ୍ତା ଚଢ଼ସି, ଓ ମାଇ ଗଡ୍। ତ ଫାଇନାଲି ସଡି ସୁଡା କରି ଉଣ୍ଡି ଖେସିକିନା ମୁଇଁ ନାଲକେ କ୍ରସ୍ କରିଦେନି ଏଣ୍ଡ ଆମେ ଯିମା ଏବେ ଆଗକି। ଏଣ୍ଡ ଚଲତେ ଚଲତେ କିଛି ଏନ୍ତା ରାସ୍ତା ଦେଖବାକେ ମିଲସି, ତ ଯେନ୍ତା କି କହେସନ୍ କି ବୁରିଆ ଗଛ କହେସନ୍। ଏ ଦେଖ, ବଡ଼ ବଡ଼ କାଁଟା ଥିସି ଦେଖ। ତ ବଡ଼ ବଡ଼ କାଁଟା କେବେ କଣ୍ଟା କୁଟି ମାରଲେ ଯେନ୍ତା କି ନେଇଥିଲେ ପିଣ୍ଡା ଇନୁ ହିସାବାକେ ପଡ଼ସି। ଏଣ୍ଡ ଗାଇସ୍, କାଣା କି ବୋଲେ ଇଟା ଆମେ ଦେଖି ପାରୁଥିବ, କହେସନ୍ କି ଇଟା ମାନେ ସେ କୁଲୁ କାଣ୍ଡ ମାନେ କହେସନ୍ ନଦୀ ଖଣ୍ଡିରେ। ଇଟା ଦେଖୁଛ ସେ ମୂଲ୍ ଗଛ, ମୂଲ୍ ଗଛର ସିଆଡ଼େ ହେଟା ନଦୀ ଖଣ୍ଡି ଏ, ପୁରା ନଦୀ ଖଣ୍ଡିରେ ଏବେ ଅଛେ ବୋଇଲେ ଚଲେ। ଏଣ୍ଡ ମୋର୍ ପାଖର ନଜାରା କିଛି ଏନ୍ତା ଦେଖବାକେ ମିଲସି, ଯେନ୍ତା ଦେଖି ପାରୁଥିବ ଚାରିଆଡ଼େ ଲୁକ୍ ଏପରି କି ଫିଲ୍ଡ ଫିଲ୍ଡ, ଗଛ, ପୁରା ପିକନିକ୍ ଟାଇପ୍ର ଏନ୍ତା ଲାଗଲା। ଏଣ୍ଡ ଚାଲ ବୁଲମା ଆଗକେ, ଧୁମ୍ ମଜା ଲାଗ୍ବା। ଭିଡିଓରେ ଏଣ୍ଡ ତକ୍ ବନି ରହିଥ। ଏଣ୍ଡ ଗାଇସ୍, ଆର୍ ଗୋଟେ ଖୁବସୁରତି ନଜାରା ବୋଇଲେ ତ ଚାଲ ଯିମା ଛାତକେ। ଛାତକେ ଦେଖୁଛ ଚଢ଼ମା ତ ବହୁତ ଆମର କିଛି ଦେଖବାକେ ମିଲବା କି ଦେଖି ପାରୁଥିବ ଜଙ୍ଗଲଟା କେଡ଼େ ଛୁଆ ଲାଗୁଛେ। ଏଣ୍ଡ ଦେଖ ମୁଇଁ କେତେ ଦୂର ଅଛେ। ତ ପାଗଟା ଯେନ୍ତା କି ହେଇଗଲାନ 12, 13, 15 ଦିନ ଖଣ୍ଡେ, 15 ଦିନ ହେଇଯିବା। ଖାଲି ବାଦଲ ହି ବାଦଲ କରୁଛେ, ବର୍ଷା ଏନି ଟାଇମ୍ ହଉଛେ। ସେମିତି ସେମିତି ଗଲେ ବୁଲମା। ତ ଫାଇନାଲି ମୁଇଁ ଆଉରି ସାନି ସେ ଘର ଠାନକେ ଯେନ୍ତା କି ଦେଖି ପାରୁଥିବ। ଏବେ ମୁଇଁ କେନେ ବସିଛେ ଦେଖି ପାରୁଥିବ ଟାଙ୍କି। ଇଟା କାଣା, ଇଟା ତ ତମେ ଜାଣିଥିବ କି ଡାଲଚାଷ୍ ଆମେ କରସୁଁ, ବଟ୍ ଇଟା ଲକର, ଇଟା ଯେନ୍ତା କି ଟ୍ୟାଙ୍କର, ଇଟା ଦେଖ, ତ ଇନେ କି ପାନି ବାହାରୁଛେ, ଇଟା ନଟ୍ ଖୋଲିକିନା। ତ ଇଟା ସେ ଆମର ମୋଟର ଗାଡ଼ି, ଯେନ୍ତା କି ମୁଇଁ ଗୁଟେ ଗୁଟେ ବ୍ଲଗ୍ରେ କହିଥିଲି କି ଆମର ମୋଟର ଗାଡ଼ି ବୁଲମା। ତ ଦେଖି ପାରୁଥିବ ଜଙ୍ଗଲ ମାନେ କେତେ ଛୋଟ ଛୋଟ, ଏଣ୍ଡ ଇଟା କେତେ ମସ୍ତ ସିନ୍ଟା, କେତେ ସାରା ପୁରା ଫିଲ୍ଡ ଫିଲ୍ଡ ଯାକ କେତେ ମସ୍ତ ଲାଗୁଛେ। ଏଣ୍ଡ ଇଟା ଯେନ୍ତା କହେସନ୍ ଏୟାର ପାଇପ୍, ଇଟା ସେ ଏୟାର ପାଇପ୍। ତ ମୁଇଁ ଉପରକେ ଚଢ଼ମି ଆର୍ ନଜାରାଟା ଦେଖାମି ଏଣ୍ଡ ଇଟା ଟ୍ରାନ୍ସଫର୍ମର ଦେଖି ପାରୁଥିବ ନଦୀକେ। ଏଣ୍ଡ ଫାଇନାଲି ମୁଇଁ ଅମୃତ ଉପରକେ ଚଢ଼ଲେ କି ଚାରିଆଡ଼େ ବ୍ୟାକଗ୍ରାଉଣ୍ଡ ସିନ୍ଟା ଦେଖମା, କେନ୍ତା ଟପ୍ ଲାଗ୍ବା, କେନ୍ତା ସିନ୍। ଆଉ ଇଆଡ଼େ ଆମେ କିନି କିନି ଦେଖିଛୁ, ଆମର ପଏଣ୍ଟ କାଣା ଲେଖା ଅଛି। ଏଇଟା ଛାଡ଼ ଗାଇସ୍, ତ ଫାଇନାଲି ଆମେ ଚାଲ ଚଢ଼ମା ଉପରକେ, ଛାତକେ ଚଢ଼ମା। ଛାତକେ ଚଢ଼ଲା ପରେ ଆମର ସିନ୍ଟା ଦେଖମା, କେନ୍ତା ମଜା ଲାଗ୍ବା କାଣା। ତ ଚାଲ ଛାତକେ ଯିମା, ପହଲା ଛାତ ଉପରକେ ଚାଲ। ଫାଇନାଲି ଗାଇସ୍, ମତେ କେନ୍ତା ଦେଖୁଥିବ କି ଏବେ ଉପରେ ଅଛି, ଉପରେ ଅଛି ତ ମୋର୍ ସାମ୍ନା ଟିକେ ଭଲ୍ ଶୁଭାଇ ଦଉଥିବା, କାଣା କହିଲେ ପବନ ଯେନ୍ତା କି ଜୋର ସେ ଟିକେ ବହୁଛେ। ଏଇଟା ଏବେ ମୁଇଁ ଛାତ ଉପରେ ଅଛି, ତ ଚାଲ ଛାତ ଉପରେ ସିନ୍ଟା ଟିକେ। ତ ଛାତ ଉପରକେ ଚଢ଼ଲା ବେଲକେ ନଦୀର ସିନ୍ କିଛି ଏନ୍ତା ଲାଗୁଛେ ଦେଖ, ନଦୀ କେତେ ଡେଙ୍ଗା ଏଣ୍ଡ ଜଙ୍ଗଲ କେତେ ଦୂର। ଦେଖ, ଏବେ ମୁଇଁ ଏଇଟା ଛାତରେ ଅଛେଁ, ଏଇଟା ତଲଟା ଦେଖି ପାରୁଥିବ, ତଲ, ଏବେ ଛାତ ଉପରେ। ତ ଏଇଟା ଯେନ୍ତା ବେସିକରେ ଦେଖାଯିବା ବୋଲେ ଏଇଟା ଜ୍ୟାଦା ନି ହୁଏ, 9ରୁ 10 ଫିଟ୍ ଏନ୍ତା ହେବା। ତ ମୁଇଁ ସେନେ ଟ୍ରାକ୍ଟରଟା ଜୁତା ହଉଥିଲା, ତ ମୁଇଁ ସେ ଟ୍ରାକ୍ଟରଟାକେ ଛାଡ଼ି ଦେଇକିନା ମୁଇଁ ଏବେ ବ୍ଲଗ୍ ବନେଇ ଆସେ ବନେଇ, କାଣା କି ବୋଲେ ବହୁତ ଦିନ ପରେ ବ୍ଲଗ୍ଟା ନି ବନେଇଥି। ତ ଯେହେତୁ ମୁଇଁ ପଲେଇ ଆଇନି ଆର୍ ଇନକେ ସିଓର ବ୍ଲଗ୍ ଗୁଟେ ହେଲେ ବନାମି, ଏନ୍ତା କରି ବି ବନାମି ବନି ଆସିକିନା ବ୍ଲଗ୍ଟା ବନାବାର ଏକା ଷ୍ଟାର୍ଟ କରିଦେନି ଏଣ୍ଡ ବ୍ଲଗ୍ଟା ଏବେ ବନଉଛେଁ। ତ ଦେଖିପାରୁଥିବ କି ଆମର କ୍ଷେତ୍ର ମାନେ ଦେଖିପାରୁଥିବ ସାଇଡଟା କାଇଁକେ ଦୂର ଗାଇସ୍, ଜୁମ୍ କଲେ କାଣା ମୋବାଇଲ ତ ମୋଟା ନାଇଁ ହେଲେ ବଡ଼ଟା ନାଇଁ ହେ, ସେଥିର୍ଲାଗି ବ୍ଲର୍ ହେଇଯାଉଛେ। ଏଣ୍ଡ ଜଙ୍ଗଲଟା କେଡ଼େ ଛୋଟିଆ ଛୋଟିଆ ଲାଗୁଛେ ଏଟା। ଦେଖିପାରୁଥିବ ଏପଟେ ଯେନ୍ତା କି ଆମର ଛେଲ୍ ମାନେ ଚରୁଛନ୍ ଏଟା, ସେଟା ଦେଖୁଥିବ, ସେଟା ଆମର କ୍ଷେତ କହେସନ୍, ଆଁଟ୍ଟା କହେସନ୍, ସେ ଆଁଟ୍ଟା। ଚାଲ ନଈ ପାଖକେ ଯିମା ଏବେ। ଦେଖିପାରୁଥିବ କି ସେଟା ମାନେ ଯେନ୍ତା କି ଗୁନ୍ଦାଲ ପାଏନ୍ ଅଛି କହେସନ୍, ଗୁଲା ପାଏନ୍। ତ ଦେଖୁଥିବ କି ଅଲଗା କଲର୍ ଦିଶୁଛେ। ତ ଏବେ କାଣା କି ବୋଲେ ବର୍ଷା ମାସ ମାନେ ସିଜନଟା ହେଲାନ, ସେଥିର୍ଲାଗି ଗୁଲା ପାଏନ୍ ଟିକେ ହଉଛେ। ତ ଦେଖଲ କି ସିନ୍ଟା କେନ୍ତା ଲାଗଲା, ଛାତକେ ଚଢ଼ିକିନା ମୁଇଁ ସବୁ ଦେଖାନି, କାଇଁକେ ଦୂର ଦୂର ତକ୍ ଦେଖି ପାରୁଥିବ କେନ୍ତା ଦିଶୁଛେ। ତ ଦେଖଲ, ଏଟା ଲାଇନ୍ ଏକା ଖଣ୍ଡି ଖଣ୍ଡିରେ ଯାଇଛେ, ଆଣ୍ଡ ଏଟା ବି ଲାଇନ୍ ଖୁମା ମାନେ ଯାଇଛେ। ତ ଏଇ ବାଟୁ ଆମେ ବାଇକ୍ ଆନସୁ, ବାଇକ୍ଟା ଇନେ ରଖସୁ, ଏଣ୍ଡ ଆମେ ମୋଟର ଲଗେଇ ଯାସୁ ଗାଇସ୍। ତ ଗାଇସ୍, ଚାଲ ଆମେ ଆଗକେ ଆଗକେ ଯିମା, ବ୍ଲଗ୍ ଗୁଟେ ଠାନେ ତ ଲଗାଲେ ଭଲ୍ ନାଇଁ ଲାଗେ। ତ ଗାଇସ୍, ଟିକେ ସପୋର୍ଟ କରବ। ଇ ଘରର ଲୋକରଟା ଯେନ୍ ଦେଖୁଛ, ଦେଖି ପାରୁଥିବ କି ପଏଣ୍ଟ ନମ୍ବର 4 ନମ୍ବର କେଉଟିପାଲି ଏନ୍ତା ଲେଖା ହେଇଛେ। ଏଟା ଇନର ପଏଣ୍ଟ, ପମ୍ପ ଗୃହ। ଇନର୍ ଚାବିଟା ଯେନ୍ତା କି ମୁଇଁ ରଖିଛେଁ ଗାଇସ୍, ମୁଇଁ ବୋଇଲେ କାଣା କି ମୋର୍ ବାପା ରଖିଛେ, ମୋର୍ ବାପା ଇନର୍ ଚାବି ମାନେ ସବୁ ରଖିଛେ, ମୋଟର ଟାଇଟା ମାନେ। ତ ମୁଇଁ କାଣା ଦେଖ, ଫାଇନାଲି ମୁଇଁ ଛାତରୁ ଉତରି ସାରିନି ଆଣ୍ଡ ମୁଇଁ ଚାଲ ଯିମା, ମୋର୍ ଭାଇଟା ଟ୍ରାକ୍ଟର ଛାଡ଼ି ଦେଇକିନା ମୁଇଁ ଆସିଛେ ନଦୀ ଖଣ୍ଡ ଟିକେ ବ୍ଲଗ ବନେଇ, ତ ନଦୀ ଖଣ୍ଡ ଟିକେ ଆଇଛେ। ତ ମୁଇଁ ଯେହେତୁ ବ୍ଲଗଟା ବନେଇ ଦେସି, ବହୁତ ଦିନ ବନେଇ ବନାବାର କେ, ତ ମୁଇଁ କହିନି। ଆଣ୍ଡ ଚାଲ ଯିମା ଗାଡ଼ି ପାଖକେ, ତ ଗାଡ଼ି ପାଖକେ ବାଟେ ଗଲା ବେଲେ କାଁ କାଁ ସିନ୍ ମିଲା ମୁଇଁ ବହୁତ ସିନ୍ ଦେଖାମି। ତ ଚାଲ ଯିମା। ଆଣ୍ଡ ମୁଇଁ ଏ ବାଟୁ ବାହାରିନି। ତ ଇଟା ଯେନ୍ତା କି ଯିମା ଆମେ ସେ ଯେନ୍ ଥର କି ଆମର ଖଡ଼ଗ ନଦୀର ବ୍ଲଗଟା ଯେନ୍ ବନେଇଦେନି ଫାର୍ଷ୍ଟ ବ୍ଲଗ, ତ ଆମର ଭିଡ଼ିଓରେ ଅଛେ ନି ଦେଖବାର ବୋଲେ ଯେ ଦେଖିନିଅ। ଖଡ଼ଗ ନଦୀ ତ ପାର୍ଟ 1, ପାର୍ଟ 2, ପାର୍ଟ 3, ତିନ୍ ତିନ୍ଟା ବନେଇ ଦେଇଛେଁ। ତ ସେନ୍କେ ଯା ଦେଖିନିଅ। ଆରୁ କାଣା କି ବୋଲେ ମୁଇଁ ଖଡ଼ଗ ନଦୀ କେନେ କାଣା କାଣା ମୁଇଁ ସବୁ ବତେଇଛେଁ। ଦୁଇ ମୁଇଁ ଆମର ଖଡ଼ଗ ନଦୀ କେତେଟା ଆଣ୍ଡ ତେଲ୍ ନଦୀ କେତେଟା, ଆମର ଗାଁରେ ତ ଦୁଇଟା ନଦୀ ଅଛେ, ତମେ ମୁଇଁ ବ୍ଲଗରେ କହିଛେଁ। ଆଣ୍ଡ ନି ଦେଖବାର ବୋଲେ ମୋର୍ ଭିଡ଼ିଓକେ ଯା ଆଣ୍ଡ ଦେଖିନିଅ। ତ ଇଟା ସେଟା କି ନାଲ ଜାଗା, ତ ମୁଇଁ ଇ ବଡ଼ ନାଲ, ବିଗ୍ ନାଲ, ତ ଇନା କାଣା ଆଣ୍ଡ ଆମେ କେନ୍ ଠାନ୍କେ ମୁଇଁ ବ୍ଲଗ ବନେଇଥିନି ଆଣ୍ଡ ସେ ଠାନ୍କେ ଚାଲ ଯିମା ଦେଖି। ଆଣ୍ଡ ଗାଇସ୍, ଇନା ଗୁଟେ ଖୁଫିଆ ଘରଟେ ଅଛେ, ମାନେ ଯେନ୍ତା କି ଗୁଟେ ଘରଟେ ଅଛେ, ହେନା ଦୁଇ ଲୋକ୍ ନ ରହେସନ୍। ଆଣ୍ଡ ସେଟା ଜଙ୍ଗଲଟା ଏ, ତମେ ଦେଖିପାରୁଥ, ଆମର୍ ଗାଁକେ ଇନୁ 1 କିଲୋମିଟର ଅଧିକା ସେ ହେବା ଆଣ୍ଡ କମ୍ ନି ହୁଏ, ତ ସେତେ ଦୁରିଆଟା। ଏତେ ଦୂର ହେଲେ ବି ସେମାନେ ଇନେ ରହେସନ୍ ଯେନ୍ତା ଜଙ୍ଗଲ ନଦୀ ଖଣ୍ଡିରେ। ନଦୀ ଖଣ୍ଡିରେ ତ ଜାନିଛ ଯେନ୍ତା କି କହେସନ୍ କି ମଶାନ ଘାଟ, ମଶାନ ଘାଟ ଏ। ତ ଏଇନା ମଶାନ ଘାଟରେ ଶୋଉଛନ୍ ରହୁଛନ୍ ସେ ଦୁଇ ଲୋକ ହିଁ। ଏକଲେ ବି ରହବାକେ ପଡ଼ସି ଜଣେ ଜଣେ। ଥରେ ଥରେ ଗୁଟେ କାମରେ ବାହାରିଲେ ଏକଲେ ବି ରହବାକେ ପଡ଼ସି। ଏବେ ମୁଇଁ ଦେଖ ଏଇଟା ଖଣ୍ଡିଟା ଉତରୁଛେ, ନଦୀ ଖଣ୍ଡିଆ ଦେଖି ପାରୁଥିବେ, ଗୁଲା ପାନି ଅଛେ। ତ ସେନ୍କେ ଚାଲ ଟିକେ ଦେଖମା ଆଣ୍ଡ ମୁଇଁ ତମକୁ ସେ ଘରଟା ବି ଦେଖାମି। ସେନେ ଦୁଇ ଲୋକ ରହେସନ୍, ମୋର କାକା ହେବେ। ତ ସେନେ ଏବେ ତାକରଟା ସେ ଭାଇଟା ଯେନ୍ ଟ୍ରାକ୍ଟରଟା ଜୁତୁଛେ ବନି ସେନେ ଜୁତୁଥିଲା, ତ ମୁଇଁ ସାଇଡ୍କେ ପଲେଇ ଆଇଛେଁ। ଆଉ ଏବେ ବ୍ଲଗଟା ଷ୍ଟାର୍ଟିଂ କରିଥିଲି। ଆଣ୍ଡ ଦେଖିପାରୁଥିବ କି ଆମର ନଦୀଟା, ମୁଇଁ ଇନୁ ଯେନ୍ତା କି ବ୍ଲଗଟା ଷ୍ଟାର୍ଟିଂ କରିଥିଲି ଇନୁ। ଇନୁ ଆମର ବ୍ଲଗଟା ଇନୁ ବଇଥିନି ଆଣ୍ଡ ଫଟୋ ଉଠାଇକିନା ଆମର ଥମ୍ବନେଲଟା ଲଗା ହେଇଥିବା, ସେଟା ଦେଖିନବ। ଦେଖିପାରୁଥିବ କି ଗୁଲା ପାନିଟା ଅଛେ, ଗୁନ୍ଦାଲ ପାନିଟା। ତ ଇଟା ସେ ବାଟୁ, ମୁଇଁ ବାଟୁ ଏବେ ଇ ବାଟୁ ଇଟା ଚଢ଼ମି। ତ ଇନକେ ଥରେ ଏଥିନୁ ନୂଆ ବର୍ଷ କରି ଇ ଗଛ ଟାନକେ, ଗଛ ଟାନେ ଟବ୍ ଲାଗଲା। କାଣା ବୋଇଲେ ଏନ୍ତା ବାଇଲ୍ ଗଦା ଆଣ୍ଡ ଏନ୍ତା ଲଟା ଗଦା ଥିଲା, ତ ରହେବାର୍ ଲାଗି ମସ୍ତ ଲାଗୁଥିଲା। ତ ସେଥିଲାଗି ମୁଇଁ ଇନକେ ଆଇଥିନି। ଏଇଟା ସେ ନାଲଟା ବଡ଼ ଗଖି ନାଲ। ଏବେ ବର୍ଷା ତ ହେଇଗଲା ନା, ନାଲରେ ଏତେ ଏତେ ପାନି ଅଛି। ଇନେ ଆମେ ନାଲକେ ଛେକସୁଁ, ଖେଲସୁଁ। ଇଟା ପଥର ମାନେ ଆମେ ଏକା ରଖିଛୁ, ହେନୁ ଆନିକିନା ରଖିଥିନୁ ଖରା ମାସରେ, ତ ଏବେ ବର୍ଷା ମାସ ହେଲାନ, ସେ ନୂଆ ବର୍ଷ। ତ ଚାଲ ଯିମା ଉପରକେ, ଉପରକେ ଚାଲ, ତାପରେ ସେ ଖୁଫିଆ ଘରଟା ଦେଖାମି କି ଦୁଇ ଲୋକ ରହୁଥିଲେ। ତ ଚାଲ, ନଦୀ ଖଣ୍ଡି କୁଣ୍ଡା ଚଢ଼ିକିନା ଏବେ ଆସିଗନି ନା ଉପରକେ। ଦେଖି ପାରୁଥିବ କି ଚାରିଆଡ଼େ ଖାଲି ଫଲସା ଗଛ, ଫଲସା ଗଛ ଗାଇସ୍। ଆଣ୍ଡ ସେ ଘରକେ ଏବେ ଅମରି ସାନି ନା, ଆଣ୍ଡ ଖୁଫିଆ ଘର। ତ ଗାଇସ୍, ମୁଇଁ ତ ଘର ପାଖକେ ଯାଇନି, କାଣା କି ବୋଇଲେ ସେଙ୍କେ ଏବେ ଯାଇନି ହୁଏ, ତ ସେଥିଲାଗି ଅଛନ୍ ଦୁଇ ଲୋକ ତ କାକା ଏବେ, ବଟ୍ ମୁଇଁ ସେଙ୍କେ ନାଇଁ ଯାଏ, କାଣା କି ବୋଇଲେ ଏବେ ଟ୍ରାକ୍ଟର ଭାଇଟା କରୁଥିଲା କି ଆ ଜଲ୍ଦି କିନା କହଲା, ତ ମୁଇଁ ଏବେ ଯାଉଛେଁ ନ। ଏବେ କାଣା କି ବୋଇଲେ ବହୁତ ଖରା ହେଲା ଗାଇସ୍, ଏବେ ବୋଇଲେ କାଣା କି ମୁଇଁ ଖାଇବାର ବି ନାଇଁ ତା, ତ ସେଥିଲାଗି ମତେ ଭୋକ୍ ଲାଗଲା ନା, ତ ସେଥିଲାଗି ମୁଇଁ ପଲଉଛେଁ ନ। ଆଣ୍ଡ ଏଇଟା ଦେଖି ପାରୁଥିବ କି ଆଠଟା ଏ, ଏଇଟା ତାକର ଖେତଟା, ଏଇଟା ଦେଖି ପାରୁଥିବ ଏତେ ଖେତ ନଦୀ, ଆଣ୍ଡ ନଦୀ ଖଣ୍ଡିରେ, ନଦୀର ଏଖା ଆନସନ୍, ଏଇଟା ଚାଷ କରସନ୍। ୟା ଖେତରେ ତ ଘର ଦେଖି ପାରୁଥିବ, ଖୁଫିଆ ଘର। ତ ଇନକେ ଚାଲ ଗାଇସ୍, ଇନକେ ଯୋ ହେରି ଢାକି ଗଲେ ଦେଖା ଦେବା। ତ ଚାଲ ଟିକେ ଦୌଡ଼ି ଦେମା। ଦୌଡ଼ି ଦେନୁ ଆଣ୍ଡ ଦେଖି ପାରୁଥିବ କି ଖୁଫିଆ ଘର, ଖୁଫିଆ ଘର ସେଟା ଆଣ୍ଡ ଖୁଫିଆ ଘର ସେନେ କାକାଟା ଯାଉଛନ୍। ଆଣ୍ଡ ସେଟା ଗଲା କାକା ଘର, ଖୁଫିଆ ଘର, ହେଟା ରାବଣା ଘର। ତ ଜାଗା ସେଟା ଦେଖି ପାରୁଥିବ, କେନ୍ତା ଜାଗାରେ କେନ୍ତା ରହିଛନ୍ ସେଟା ଘର। ଆଣ୍ଡ ଚାରିଆଡ଼େ କେନ୍ତା ଜଙ୍ଗଲ ହିଁ ଜଙ୍ଗଲ ଗାଇସ୍, ଦେଖି ପାରୁଥିବ। ଇନୁ ଏକ ଆମର ଗାଁକେ ହେଇଯିବା 1.5 କିଲୋମିଟର ଗାଇସ୍, 1.5 କିଲୋମିଟର ଦୂର। କାଣା ବିପଦଟା ପଡ଼ଲା ବୋଲେ ଯା ଆସ କରବା ଲାଗି ଏନ୍ତା ବି ମେନ୍ ମାନେ ନାଇନ। ତ ସେ ଦୁଇ ଲୋକ ନ ଆଣ୍ଡ ତାମାନେ କାଣା କହେସନ୍ କି, ଯେନ୍ତା କି ସେମାନେ ଗାଁରେ ମିଶନ୍ ନାଇଁ। ତ ଆମେ ଯେନ୍ତା କେଉଟିପାଲଟା ଯେନ୍ତା ପଏଣ୍ଟଟା ଦେଖିଲ, ସେ ଗାଁ ଡଙ୍ଗର ଜଙ୍ଗଲଟା ଦେଖୁଛ, ସେ ଜଙ୍ଗଲର ତଲେ ଅଛି କେଉଟିପାଲ ଗାଁଟା। ତ ସେ ଗାଁରେ ସେ ମିଶନ୍ ନାଇଁ, ତ ସେଥିର୍ ଲାଗି ଇଆଡ଼େ ହେତେ ତାକର ଯା ଆସଟା ନାଇଁ ହୁଏ। ଆଣ୍ଡ ଆମର ଗାଁରୁ ତ 1.5 କିଲୋମିଟର ହେଇଯିବା, ତ 1.5 କିଲୋମିଟର ଆମର ଗାଁରୁ ଯେନ୍ ମତେ ଜାନିଛନ୍। ଏବେ ତାକର ହେଟା ଜୁତୁଥିଲେ ତ ମତେ କହିଲେ କାକାଟା ହେ, ତ ଏଇଟା ଜୁତା ଜୁତି କରନ୍ତା ସେନ୍ତା ବୋଇଲେ ମୁଇଁ ତ ବ୍ଲଗ ବନେଇ ଭାଇକେ କହିଦେନି। ଆଣ୍ଡ ମୁଇଁ ଏଇଟା ବ୍ଲଗ ବନାବା ବାହାରି ଯାଇଛେ। ଫଲସା ଗଛ, ଫଲସା ଗଛ, ପବନ ଟିକେ ଏବେ ମାରୁଛେ ତ ଭଲ ଲାଗୁଛେ। କାଣା ବୋଇଲେ ଖରା ବି ଷ୍ଟାର୍ଟ ହେଇଗଲାନି, ଦେଖିପାରୁଥିବ ବାଦଲ କଲର, କେତେ ଦିନ ପରେ ଖରା କରୁଛେ। ତ ସେଇଟା ଯେ ଭାଇଟା ଟ୍ରାକ୍ଟରଟା ଜୁତୁଛି ଗାଇସ୍, ସେଇଟା ଦେଖିପାରୁଥିବେ ଗଛଟା, ସେ ବଡ଼ ଗଛ ସାଇଡ ସୁଖାଟା ସେଇଟା। ତ ସେଙ୍କେ ମୁଇଁ ଯାଇଥିନି ଆଣ୍ଡ ବ୍ଲଗଟା ବନେଇଥିନି, ଏଇଟା ଆନ୍ତା। ତ ମୁଇଁ ନାନ ଗୁଲା ସବୁ କ୍ରସ୍ କରିକିନା ଏବେ ଫଲସା ଯେନ୍ତା ଗଛ ଜଙ୍ଗଲଟା ମୁଇଁ କିନ୍ଦିରିକିନା ପଲାନି ନା ମୁଇଁ ଇନକେ। ଆଣ୍ଡ ଏବେ ଭାଇଟା ସେନ୍ ଜୁତୁଛେ ତ ମୁଇଁ ଟ୍ରାକ୍ଟର ନେଇକି ଯିମି କହିଲି। ଆଣ୍ଡ ତ ଆଜିର ବ୍ଲଗଟା କେନ୍ତା ଲାଗଲା ଗାଇସ୍, ମତେ କମେଣ୍ଟ କରବ କି। ତ ମିଲମା ଗୋଟେ ନ୍ୟୁ ବ୍ଲଗରେ, ତ ଆଜି ଲାଗି ଏତେ ନ ଗାଇସ୍, ବାଏ ବାଏ।